ହ୍ୟାଲୋ, ହାଏ, ନମସ୍କାର। ସବକେ ମୋର୍ କୋରାପୁଟିଆ ଜୁହାର। ତ ଆଶା କଲି ସବୁ ଭଲରେ ଥିବେ। ମୁଇଁ ତ ପୁରା ଭୟଙ୍କର ଅଛି, ଫିଟଫାଟ୍। ତ ଏବେ ଗଲିନି ମୁଇଁ ମୋର୍ ଡେଷ୍ଟିନେସନ୍ରେ, ତମକେ ଜାଗା ଦେଖାଲିନି, ଡେଷ୍ଟିନେସନ୍ ଜାଗା ଦେଖିକରି ଟିକେ ବି ଜାନିପାରସ୍ ମୋର୍ ଡେଷ୍ଟିନେସନ୍ର ଜାଗା କୁନଟା। ସକାଲ ସକାଲ ଉଠଲେ ଏ ଜାଗାରେ ଯିବାକେ ବାଧ୍ୟ, ନହେଲେ ଘର ଲୋକ ମରତେ ମାରବା। ତ ଚଲ, ଦେଖି ପାରଲା ସେ ଜାଗା। ତ ସେ ଯାଇକରି ଟିକେ ଦେଖବା କାମ କେତିକି ଦୂର ସାରଲା ଅଛି। ଦିନ ବେଲେ ତ ସାନ ଭାଇ ମାନେ ଆସିଲେ, ମୁଇଁ ତ ନରଲି, କାମ ଦାମ ତ କରବା ପଡ଼ୁଛି ଭାଇ ମାନେ, କାଇଁ କରୁ। ତ ଯିବା। ତ ଏ ଏରିଆ ବି ଟିକେ କ୍ଲିନ୍ କରାହେଲା ଅଛି, ଦେଖି ପାରୁଥିବେ। ଏ ଏରିଆରେ ବି କାଇଟା ଆଜି ଏ ବର୍ଷ ଇଏ କରିଅଛି ବୋଧେ, ମୁଇଁ ତ ନରଲି ଖାଲି ଦିନ ବେଲେ। ତ ଗାଇସ୍, ଦେଖି ପାରୁଥିବେ, ମୁଇଁ ପହଞ୍ଚିଲି ଏବେ ମୋର୍ ଡେଷ୍ଟିନେସନ୍ ଇଟାଭାଟି। ଇତେ ଏକା ଆଇତେ ରହିଲି ସକାଲ ସକାଲ କାଇ କରୁ। ତ ଏବେ ବାପା ଗୋଟଲକ ବାନ୍ଧଲାନି, ତ ଚାଲ ଆମେ ବି ହାତ ବଢ଼ାଇ ଦେବା, ଟିକେ ଶୀଘ୍ର ସରିଯାଉ। ତ ଦେଖି ପାରୁଥିବେ, ଏଟା ଜୁନ୍ ଇଟା ପଡ଼ାଇଲୁ ଭାଟି ଲୋକର, ସେ ଲୋକର ନ ପଡ଼ଲାଟା ଇଟି ଆର୍ ଥରକ ପଡ଼ାଇଲୁନି ବୋଲେ ସବୁ ସାରିଗଲା ବେ ବଲ୍, ସେମିତି ସିଷ୍ଟମ୍। ତ ଆମର ସାନ ଭାଇ ମାନେ ସବୁ ଆଇଲେ, ଚାର ଲୋକ ଦେଖି ପାରୁଥିବେ, ଚାରଟା ଆଇଲେ। ତ ଏମାନକେ ଏବେ ବୁଆ କରାଇବାର ଅଛି, ବୁଆ କରାଇ ଦୁଆରଲେ ଟିକେ ତାପରେ ସାରି ଯାଇସି ବଲବାଟା। ତ ଦେଖି ପାରୁଥିବେ କେନ୍ତି ଦୁଆରଲେନି। ଆର୍ ଫାଇନାଲି ମୁଇଁ ଉପରେ ଚଗି କରି ଦେଖିଲି, ତ ଇଟା ନିକି ବହୁତ ପଡ଼େ ନାଇଁ, କାହିଁକି ବୋଲେ ପାଣି ଭିଜି ଯାଇଲା, ତ ଫସ୍କା ଫସ୍କା ପାରା ହେଇଗଲା ଅଛି। ଦେଖି ପାରୁଥିବେ କେତେ ପେଟି ଫିଙ୍ଗଲୁ ବେ, ଏଟା ସବୁ ହାଲକା ହାଲକା ହେଇଗଲା ଅଛି। କେନ୍ତି ଡିଜାଇନ୍ କରି ନିଆ ଆଇଲାନି, ଇତୁନି ସେ ପାଖେ। ମୁଇଁ ଏବେ ସେ ଡେଷ୍ଟିନେସନ୍ରୁ ବାହାରି ଆଇଲି ଘର ଯିବାକେ, କାହିଁକି ବୋଲେ ବହୁତ ଆରାମସେ ହେଇଗଲାନି, ଟାଇମ୍ ବି ହେଇଗଲା, ଡ୍ୟୁଟି ଫୁଟି ଯିବାର ଅଛି। ତ ଭିଡ଼ିଓ ଏତ୍କି ଏକା, ତ ଚଲୋ ମିଲବା ନେକ୍ସଟ ଭିଡ଼ିଓରେ।